ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୁଇଁ ବନାମି ଦହି ବୁନ୍ଦି। ଇଟା ଆନିଛେଁ ଦହି। ତାପରେ ଏଥି ପାଏନ୍ ଟିକେ ଆଡ଼୍ କରିନେମା। ପାଏନ୍ ଦେଇକରି ଇଟା ଘୋଲେଇ ଦେମା। ଇଟା ବୁନ୍ଦିକେ ଦେମି। ଇଟା ପାଏନ୍ ଟିକେ ଗରମ ଫୁଟି ଯାଇଛେ ଇଟା। ସଲ୍ଟ ଟିକେ ଦେଇନେମା। ତାପରେ ଟାଟା ନମକ ଟିକେ ଦେଇଦେମା ଆମର୍। ଘୋଲିଦେମା। ଜିରା ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଦେଇଦେମା। ନିଜର୍ ହିସାବେ ଦେବେ, ବାବୁ ଖାଏବା ତ ମୁଇଁ ଏଥିରେ କମ୍ ମିର୍ଚା ଦେମି। ଜିରା ଟିକେ ବି ଦେଇଦେମା। ଘୋଲେଇଦେମା ଏଟାକେ। ଆପଣମାନେ କେନ୍ତା ଦହି ବୁନ୍ଦି ବନାସନ୍, ମତେ କମେଣ୍ଟ କରି ବତାବେ। ମୁଇଁ ତ ଏନ୍ତା ବନାସି। ତାପରେ ଗରମ ପାନି ନ ବୁନ୍ଦିକେ ଇଟା ମୁଇଁ ଦେଇଦେମି। ବୁନ୍ଦି ବୁତରି ସାରଲେ ତାପରେ ଆମେ ଦହିଥି ପକେଇଦେମା ଆନିକରି। ବୁନ୍ଦି ବୁତରି ସାରଲାନ ତ ଛାନିଦେମି ଇଟା। ଦହି ପକେଇଦେମି। ପରଜିବାଟା ଟିକେ ରେଡ଼ି କରିନେମା, ପରଜି ନେମା ଟିକେ। କିଛି ଏଇଟା ପଞ୍ଚ ଫୁଟନ୍, ଶୁଖା ମିର୍ଚା ଦୁଇଟା, ଭେସିଙ୍ଗା ପତର୍। ତେଲ୍ ଗରମ ହେଇଗଲା, ପଞ୍ଚ ଫୁଟନ୍ ଦେଇଦେମା। ଫୁଟି ସାରଲାନ, ଶୁଖା ମିର୍ଚା ଦେଇଦେମା। ତାପରେ ଏଥିରେ ଭେସିଙ୍ଗା ପତର୍ ଦେମା। ପରଜନା ସିତିଲେ ମୁଇଁ ଦହି ବୁନ୍ଦି ପକେଇଦେମି। ଗରମ ଦେଖୁନ୍ ପୁରା କିଚେନ୍‌ରେ ପୁରା ହାଲତ ଖରାପ। ଆମର୍ ବାବୁ ନା ମାଛ ମାଂସ ବିଲକୁଲ ନି ଖାଏ, ତାର୍ ବହୁତ ଫେଭରେଟ୍ ଆମର ଦହି ବୁନ୍ଦିଟା, ପନିର ଦହି ବୁନ୍ଦି। ସେ ମାଛ ମାଂସ ବିଲକୁଲ ନି ଖାଏ। ତ ଆମର୍ ଡେଲି ପୁରା ଦହି ବୁନ୍ଦି ପ୍ରାୟ ଦିନ ହେସି, ପନିର ଦହି ବୁନ୍ଦି। ତ ଛୁଆ ଯେନ୍ଟା ଖାଏବା ସେଟା ସିନେ ଖାଏବେ, ତ ସେ ଖାଏସି ବୋଲି ଆମକୁ ଆନବାର୍ ପଡ଼୍ସି। ଧନିଆ ପତର୍ ଟିକେ ଦେଲେ ଭଲ୍ ଲାଗ୍ସି, ବାକି ନାଇଁ ନ ଘରେ, ତ ଏଥିରେ ଧନିଆ ପତର୍ ଆପଣମାନେ ଦେଇପାରିବେ। ଆମର୍ ଦହି ବୁନ୍ଦି ରେଡ଼ି ହେଇଗଲା। କିଏ କିଏ ଖାଇବେ ଦେଖୁନ୍। କାଣା ବାବୁ? ଦେଓନି। ଦେଖଲା। ଖେମି, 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 ଖେମି। ପଛେ, ପଛେ ଖେମା। ନାଇଁ, ଆହେ। ଇହା ନାଇଁ। ଇଟା, ଇଟା, ହଁ। ଇ ବୁଟେ। ଇଟା ବାବୁ ଦହି ବୁନ୍ଦି ଦେଖିଲେ ଦେଖୁନ୍ ସାର୍, ପୁରା ରହି ନି ପାରେ ଆର୍ ଖାଏସି ପୁରା। ଭଲ୍ ଲାଗୁଛେ ବେଟା? ଭଲ୍ ଲାଗୁଛେ କି ନି? ସବୁ ଖାଇବୁ? ଭଲ୍ ଲାଗୁଛେ। ଆସ୍କେ ନିକିରି ଖା। Very good. ଆର୍ ଆଉ ଖାଇ ଜାନଲାନ। ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ଭୁଲବେ ନାଇଁ। ଜୟ ମା ସମଲେଇ।